ହାତୀ ଜିଇଁଥିଲେ ଗଲେ ହଜାରେ, ହାତୀ ମରିଗଲେ ଗଲେ ବି ହଜାରେ। ଇଟା ଲୁକେ କହେସନ୍, କିନ୍ତୁ ଆମେ କହେମା, ଦୀପାଲି ଦାସ ହାରି ଯାଇଛନ୍ ସତ୍, ଜିତି ଯାଇଥିଲେ ବି ସେ ଗରିବର୍ ସାଙ୍ଗେ ରହିଥିତେ, ଆର୍ ହାରି ଯାଇଛନ୍ ବି ଗରିବର୍ ସାଙ୍ଗେ ରହୁଛନ୍। କାଁ ହେଲେ ଯେ ତାଙ୍କୁ ଏତଲା ଦିଆହେଇଛେ, ତାଙ୍କର୍ ନାଁରେ ଏଫଆଇଆର ଦିଆହେଇଛେ। ଆସୁନ୍, ଭିଡିଓକେ ଆମେ ଦେଖିନେମା। ଆଉ ଆମର୍ ନାଟ୍ୟ ମହର୍ଷି ପ୍ରଡକ୍ସନ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ମାନେ ଦେଖୁଛନ୍, ନୂଆ ହେଇକରି ସବସ୍କ୍ରାଇବ୍ କରିନଉନ୍। ଝାରସୁଗୁଡ଼ା ପୂର୍ବତନ ବିଧାୟିକା ଦୀପାଲି ଦାସଙ୍କର ନାଁ ଥିନ୍ ଏତଲା କରାଯାଇଛେ। ଏଫଆଇଆର ଦେଇଛନ୍ ଏଲ୍ଏନ୍ସି କମ୍ପାନୀର ମାଲିକ। ସମ୍ବଲପୁର ସ୍ଥିତ ଠେଲକୁନି ଥାନାନ ଏତଲା ଦିଆହେଇଛେ ଏଲ୍ଏନ୍ସି କମ୍ପାନୀ। ଘଟଣା ଅନୁସାରେ ଶୁକ୍ରବାର ଦିନର ବିସ୍ଥାପିତ ସମସ୍ୟାକେ ନେଇ ଏଲ୍ଏନ୍ସି କମ୍ପାନୀ ଗେଟ୍ ସାମ୍ନାନ ଧାରଣା ଦିଆଯାଇଥିଲା। ତେହେରୋ ଇ ଧାରଣା ଥିନ୍ ଝାରସୁଗୁଡ଼ାର ପୂର୍ବତନ ବିଧାୟିକା ଦୀପାଲି ଦାସ ଧାରଣାକାରୀମାନଙ୍କର ସାଙ୍ଗେ ସାମିଲ ହେଇଥିଲେ। ଇ ଘଟଣାକେ ନେଇକରି ଏଲ୍ଏନ୍ସି କମ୍ପାନୀର କର୍ତ୍ତୃପକ୍ଷ ଠେଲକୁନି ଥାନାନ ଏତଲା ଏଫଆଇଆର ଦେଇଛନ୍ ଦୀପାଲି ଦାସକେ। ଏତଲାକେ ଆଧାର କରି ପୁଲିସ ମାମଲା ଦାଏର କରିଛନ୍। ଇ ଘଟଣାକେ ନେଇକରି ଦୀପାଲି ଦାସ କହିଛନ୍, ମୁଇଁ ଗରିବ ଲୋକମାନଙ୍କର ସାଙ୍ଗେ ଠିଆ ହେଇଛେଁ, ମୁଇଁ ତାକର ହକ୍ ଲାଗି ଲଢ଼େଇ କରମି, ତାଙ୍କର ସାଙ୍ଗେ ସାମିଲ ହେମି। ହେଲେ ଜିଲ୍ଲା ପ୍ରଶାସନ ଗରିବମାନଙ୍କର ସାଙ୍ଗେ ନି ରହିକରି କମ୍ପାନୀମାନଙ୍କର ସପୋର୍ଟ ଥିନ୍ ରହିଛେ, ଯେନ୍ଟା କି ବଡ଼ା ଦୁଃଖର କଥା ବୋଲି ଦୀପାଲି ଦାସ କହିଛନ୍। ଗ୍ରାମବାସୀମାନେ ଦାବି ପୂରଣ ଲାଗି ଆଘନୁ ଜିଲ୍ଲା ପ୍ରଶାସନ ଆରୁ କମ୍ପାନୀକେ ଜନେଇଥିଲେ। ଯଦ୍ରି ଦାବି ପୂରଣ ନାଇଁ ହେଲେ ଆନ୍ଦୋଳନକେ ବାହାରକେ ବାହାରମୁ ବୋଲି ଆଘନୁ ଜନେଇଥିଲେ ଘଲେ କମ୍ପାନୀ କେନ୍ସି କାର୍ଯ୍ୟାନୁଷ୍ଠାନ ନି ନେଇଥିଲା। ଇ ଆନ୍ଦୋଳନ ଆରମ୍ଭ ହେଇଛେ ମାନେ ଆରମ୍ଭ ହେବା। ଫେର୍ ଦାବି ପୂରଣ ନି ହେଲେ ଲୁକେ ରାଜରାସ୍ତାକେ ବାହାରି କରି ଧାରଣା ଦେବେ ବୋଲି ଦୀପାଲି ଦାସ କହିଛନ୍।